ହ୍ୟାଲୋ ଗାଏସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛ? କାହିଁ ଯାଉଛନ୍ ବୋଲୁଥିବ ନା? ଭିଡିଓ ଦେଖ, ଲାଷ୍ଟ ତକ୍ ଜାନବ। ବାବୁ ଦେଖ ବି ରେଡି ହେଇଗଲାନ, ସୁଜ୍ ପିନ୍ଧୁଛେ, ଝିଅ ବି ରେଡି ହେଇସାରଲାନ। ତାପରେ ପଲେଇ ଆଏସୁଁ ଆମେ ଲୋକ ମହୋତ୍ସବ ଦେଖି। ତମେ ମାନେ ଯେ ଦେଖି ଆସ୍ଲନ କି ନାଇଁ? ପହେଲା ତ ଝିଅ ଇଟା କହେସି ଜୋକର ସାଙ୍ଗେ ଫଟୋ ହେମି ବୋଲି। ଫେର୍ ଦେଖୁଛ ତ ଦୁଇ ମା ଝି କେନ୍ ପାର୍କ ପଲେଇ ଆଇଛନ୍ ବଲବ। ବଢ଼ିଆ ବଢ଼ିଆ ସେଲଫି ଜୋନ୍ ମାନେ ବନା ହେଇଛେ, ତମେ ମାନେ ବି ଆସ ଆର୍ ଫଟୋ ହୁଅ। ତାପରେ ଇଟା ବାବା ନୁ ଦେଖୁଛ କେନ୍ତା ଆଶୀର୍ବାଦ ନଉଛେ ଝିଅ ଯେ। ଫେର୍ ଦେଖସୁଁ ଯେ ମୋର୍ ଭଞ୍ଜା ଇଆଡ଼େ ବମେଇ ଲଡୁ ବାଲା ହେଇଥିସନ୍। ତାପରେ ଇଟା ସୁଭଦ୍ରା ଶକ୍ତି ଘର୍ ଦେଖୁଛ ତ କେନ୍ତା ହେଇଛେ। ଫେର୍ ଇ ସାର୍ଟ ଦେଖସୁଁ ବେଲେ ବାପାର୍ ଲାଗି ନଉ ବୋଲି ଜିଦ୍ କରସି ନିନି। ଅଥା ହେଇଯାଏସୁଁ ବୁଲିକରି ବେଲେ ଇଟା ପହେଲା ପେଟ୍ ପୂଜା କରିଦେମା ଚାଲ ବଲସୁଁ। ଆର୍ କଟଲେଟ୍, ମଥୁରା କେକ୍ ଆନିକରି ଇଟା ଖାଇଦେସୁଁ। ହେଥିରେ ପେଟ୍ ନି ପୁରେ ତ ଫିର୍ ମିର୍ଚା ଆନସୁଁ, ଦୋସା ଆନିକରି ଖାଏସୁଁ। ଆମେ ତ ଖାଇକରି ଡଷ୍ଟବିନ୍ରେ ଫିକି ଦେସୁଁ, ହେଲେ ଇ ତିନିଟା ଝିଅ ଇନେ ଥିସନ୍ ଯେ ଯେନଟା ସେନେ ଖାଇକରି ପକେଇ ଦଉଥିସନ୍, ହାତ୍ ଗୋଡ଼େ ନି ଚଲଲା ଲେଖାନ୍। ହେତେ ଖାଇଲା ପରେ ବି ଆମର୍ ପେଟ୍ ନି ପୁରେ ତ ଆସ୍ଲା ବାଟେ ଫେର୍ ଇଟା ଚାଉମିନ୍ ଆଉ ମଞ୍ଚୁରିଆନ୍, ଚିକେନ୍ ପକୋଡ଼ା ଟିକେ ଧରିକରି ଘରକେ ପଲେଇ ଆଏସୁଁ। ଘରକେ ଆସିକରି ସବୁକେ ସାଁଟି ଦେସୁଁ। ତ ଆଜିର୍ ଭିଡିଓ ଏତ୍କି ରହିନି, ଟାଟା, ବାଏ ବାଏ।